ସୁନ୍ଦରଗଡ଼ ଏମସିଏଲ ଖଣି ଲାଗି ବିସ୍ଥାପିତକୁ ଭର୍ଣ୍ଣା ବଦଲେ ମଗାଯାଉଛେ ଲାଞ୍ଚ। ଭାଇରାଲ ହେଲା ଆରଆଇ ଆର୍ ଦଲାଲଙ୍କ ଟଙ୍କା ମଗା ଅଡିଓ। କଲେକ୍ଟର କହିଲେ, ତଦନ୍ତ ଉତ୍ତାରୁ ନିଆଯିବା କାର୍ଯ୍ୟାନୁଷ୍ଠାନ। ମମିତା ମେହେର ମର୍ଡର ଘଟଣା, ମନ୍ତ୍ରୀଙ୍କର ଇସ୍ତଫା ଦାବିନେ ବୌଦ୍ଧ, ଦେବଗଡ଼ ସାଙ୍ଗେ ଆର୍ ତିନ୍ ଜିଲ୍ଲାନେ ବିଜେପିର 12 ଘଣ୍ଟିଆ ବନ୍ଦ। ରାଉରକେଲାନେ ଏସପି ଅଫିସ ଘେରଲା ବେଲେ ଠେଲାଠେଲି ଉତାରୁ ଉଠେଇ ନେଲା ପୁଲିସ। ଲୁକିକରି ମମିତାଙ୍କର ଭାଇଙ୍କୁ ଭେଟଲେ ବିଜେଡି ନେତା ଅଜୟ ଦାସ। ଲୁକାଛୁପା ଭେଟକେ ନେଇକରି ଜୋରଦାର ଚର୍ଚ୍ଚା। ସିଆଡ଼େ ମମିତାଙ୍କର ମା ତୁଲସୀ ମେହେର ସିରିୟସ। ରାଜ୍ୟ ନଭେମ୍ବର 1ନୁ ମୂଲ ହେବା ଭୋଟର ଲିଷ୍ଟ କରେକ୍ସନ ପ୍ରକ୍ରିୟା। ଜାନୁଆରୀ 6ନେ ବାହାରବା ଫାଇନାଲ ଲିଷ୍ଟ। ସ୍ୱତନ୍ତ୍ର ଆପ୍ ଥି ହେବା କରେକ୍ସନ। 7 ଆର୍ 21ନେ ସରକାରୀ ଅଧିକାରୀ ବୁଥ୍‌ନେ ରହି କରବେ ସହଯୋଗ। ପୁରାଣ ସାଙ୍ଗେ ବିଜନେସ ମ୍ୟାନେଜମେଣ୍ଟ ସ୍କୁଲର ସମ୍ପର୍କ। ଭଗବାନ ବ୍ରହ୍ମା, ବିଷ୍ଣୁ ଆର୍ ମହେଶ୍ୱରଙ୍କର ଆଇଡିଓଲୋଜି ଥି ଚାଲିଛେ ଆଇଆଇଏମ୍ ସମ୍ବଲପୁର। ବସନ୍ତପୁରନେ ବନୁଛେ ନିଜର କ୍ୟାମ୍ପସ। 2022 ସେପ୍ଟେମ୍ବର ମାସନୁ କ୍ଲାସ ମୂଲ କରବାରକେ ଟାର୍ଗେଟ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ହାତ୍ ନଜର ପକାମା ପୂରା ଖବର ଉପରେ। ଟଙ୍କା 2 ଲାଖ ଦିଅ, ନାଇଁ ହେଲେ ଫାଇଲ ମୁଭ୍ ନାଇଁ ହୁଏ। ଏମସିଏଲ ଖଣି ଲାଗି ବିସ୍ଥାପିତକର ଭର୍ଣ୍ଣା ଟଙ୍କା ଦେବାର୍ ଲାଗି ଲାଞ୍ଚ ମାଗୁଛନ୍ ଆରଆଇ। ଭାଇରାଲ ହେଲା ଆରଆଇ ଆର୍ ବିସ୍ଥାପିତ ଭାସ୍କର ବଢ଼େଇଙ୍କର ଭିତରେ କଥାବାର୍ତ୍ତାର ଅଡିଓ। କେନ୍ତା ଟଙ୍କା ଦେଲେ ଜଲଦି କାମ ହେଇଯିବା, ସେ ନେଇକରି ଇ ଅଡିଓନୁ ଖୁଲାସା ହେଇଛେ। ଆରଆଇ ଜଣକ ନାଁ ଅମିୟ ଛୁରା ବଲିକରି ଜଣା ପଡ଼ିଛେ। ବିସ୍ଥାପିତ ଜଣକ ଅଭିଯୋଗ କରିଛନ୍, 2 ଲାଖ ଦେଲେ ଫାଇଲ ମୁଭ୍ ହେବା ବଲିକରି ଆରଆଇ କହୁଛନ୍। ସେନ୍ତା ଝନେ ଦଲାଲ ଭିଲ୍ ଭର୍ଣ୍ଣା ଟଙ୍କା ପାଇବାର୍‌କେ ହେଲେ ଏଡିଏମ୍ ଆର୍ ଆରଆଇଙ୍କୁ ଟଙ୍କା ଦେବାର୍ ଲାଗି ପଡ଼ବା ବଲିକରି କହୁଛନ୍। ତାହେଲେ ଯାଇକରି ଭର୍ଣ୍ଣା ଟଙ୍କା ମିଲବା ବଲିକରି କହିଥିବାର କହିଛନ୍ ବିସ୍ଥାପିତ। ସୂଚନା କହୁଛେ, ଭାସ୍କର ବଢ଼େଇ ଘର ଲେଫ୍ରିପଡ଼ା ବ୍ଲକ କୁରୁମକେଲ ଗାଁ ଠାନେ। ତାଙ୍କର ଆଇ ହେମବତୀ ବଢ଼େଇଙ୍କର ଜମି ରହିଛେ ହେମଗିର ବ୍ଲକ ଝୁପୁରଙ୍ଗା ଗାଁ ଠାନେ। ଆର୍ ଇ ଗାଁ ଇହାଦେ ଏମସିଏଲର ମହାଲକ୍ଷ୍ମୀ ପ୍ରକଳ୍ପନେ ବିସ୍ଥାପିତ ହେଉଛେ। ଇ ପ୍ରକଳ୍ପନେ ଭର୍ଣ୍ଣା ବାବଦକେ ଭାସ୍କର ପାଇବେ 95 ଲାଖନୁ ଜହ ଟଙ୍କା। ଇ ବାବଦେ ଅତିରିକ୍ତ ଜିଲ୍ଲାପାଳଙ୍କର ପ୍ରତିକ୍ରିୟା ନେବାନୁ ସେ କହିଛନ୍, ଇଟା ପୂରା ମିଛ୍ ଆଏ ଆର୍ ଭାଇରାଲ ଅଡିଓ ବାବଦେ କେନ୍ସି ସୂଚନା ତାଙ୍କର ପାସେ ନାଇଁନ। ସବୁ ପ୍ରକ୍ରିୟା ସଫା ଆର୍ ଧାର୍ଯ୍ୟ ସମୟ ସୀମା ଭିତରେ କରାଯାଉଛେ ବଲିକରି ସେ କହିଛନ୍। ଆର୍ ଆଡ଼େ କଲେକ୍ଟର କହିଛନ୍, ତଦନ୍ତ କରିକରି କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବା। ତେବେ ଇ ନେଇକରି ସମ୍ପୃକ୍ତ ଆରଆଇ କି ଏମସିଏଲ କର୍ତ୍ତୃପକ୍ଷଙ୍କର ପ୍ରତିକ୍ରିୟା ମିଲି ନାଇଁ ପାରି। ହଁ, ଶନିବାର ଯଦି ଦେବ ହେଲେ ସିଧା ସୋମବାର ଦିନ ଫାଇଲ ପୁଟ୍ ଅପ୍ କରବି। ହଁ, ହଁ। ତମେ ଯେବେ ଯେତ୍କି ଡିଲେ କରବ, ହେତ୍କି ଦିନେ ଦିନେ ଡେରି ହଉଥିବା। ତମେ ସୋମବାର ଦେଲ ମାନେ ମଙ୍ଗଳବାର କରବି। ସୋମବାର ମାନେ। ତମକୁ ଖୁବ୍ ପଇସା ନି କୁହା ହେଇ, ହେଲା। ଇ ଫାଇଲ୍ ରୁ କିଛି ପଇସା ଆମେ ନି ପାଉଁ, 5-10 ହଜାର ଯାହା ପାଇମୁ, ପାଇମୁ। ଅଫିସର ସବୁ ଖାଇବା ଏଇଠି। ହଁ, ଠିକ୍। ମାନେ 2 ଲାଖ ମାଗଲେ, ମୁଇଁ ଫୋନ୍ କରିଥିଲି, କଥାବାର୍ତ୍ତା ଲାଗିଥିଲି। ବୋଇଲେ 2 ଲାଖ ଟଙ୍କା ଦେବ ହେଲେ ଜଲ୍ଦି 2 ଦିନେ କରିଦେବି କହିକରି କହେଲେ। ଯଦି ନି ଦେବ ହେଲେ ନି କରେ କହିକରି କହିଛନ୍, ମାନେ କମ୍ପ୍ଲେନ୍ ଅଛି କହିକରି କହେଲେ। ନି ପଚରେ ହେଇଯିବା, ମାନେ ତୁମେ ଜଲ୍ଦି କରି ପଇସାକେ ଚେଞ୍ଜ କରିଦେବ, ତୁମର ଏକାଉଣ୍ଟରେ ଡେଗେଇ ଦେବ କହିକରି କହେଲେ। ଯେଉଁଟା ସମ୍ପୂର୍ଣ୍ଣ ମିଥ୍ୟା, ସମ୍ପୂର୍ଣ୍ଣ ମିଥ୍ୟା କଥା କହୁଛନ୍ତି। କିଏ କ'ଣ କହିଛି ମୁଁ ଜାଣିନି, ଆଉ କୌଣସି ରେକର୍ଡ଼ିଂ ମୋ ପାଖକୁ ଆସିନି। ଆମେ ଟ୍ରାନ୍ସପରେନ୍ସି ମେଣ୍ଟେନ୍ କରୁଛୁ, ସ୍ୱଚ୍ଛତା ଅବଲମ୍ବନ କରୁଛୁ। ମୁଁ ଯେତେ ଶୀଘ୍ର ଗରିବ ଲୋକଙ୍କର ପଇସା ପାଇବେ, ଆମେ ବ୍ୟବସ୍ଥା କରୁଛୁ। ଆମର ଗତକାଲି ବି ଏଇଟା ମୋ ପାଖରେ ଏ ଖବର ଆସିଥିଲା କି ଏମସିଏଲର ଯେଉଁ ଲ୍ୟାଣ୍ଡ ଆକ୍ୱିଜିସନର କଥାକୁ ନେଇକି ଆରଆଇକୁ କ'ଣ you know, ଅନଅଥରାଇଜ୍ଡ ଅର୍ ଅନଆକ୍ସେପ୍ଟେବଲ୍ ସେମିତି ଗୋଟେ ଫେଭରିଟିଜମ୍ ଦେଖିବାର କଥା। ଇମିଡ଼ିଏଟଲି ମୁଁ और ଏଡିଏମ୍ କଥା ହେଉଥିଲେ ଆଣ୍ଡ ସୋ ଆମେ ଏନସ୍યોର କରିବାର ତ ଆଗରୁ ବି ଯେମିତି ଜିରୋ ଟଲରେନ୍ସ ଆମେ ଯାଉଥିଲୁ, ସମସ୍ତଙ୍କୁ ଆମେ କହି କହିକି ଆସୁଛୁ। ଆମେ ଚାହୁଁଛୁ ବି କାହାକୁ ବି ଏମିତି ଏଣ୍ଟାଇଟଲମେଣ୍ଟ, ଯାହାର ହକ୍ ଅଛି, ଯଦି କାହାର ଲ୍ୟାଣ୍ଡ ଗଲା, ତାଙ୍କର ହକ୍ ରହିଲା ତାଙ୍କର କମ୍ପେନସେସନ୍ ପ୍ୟାକେଜ୍ ପାଇବାର। ସେଥିପାଇଁ କାହାକୁ କିଛି ଅଫର୍ କରିବାକୁ ବି ଦରକାର ନାହିଁ, ଫ୍ରମ୍ ସ୍ମଲେଷ୍ଟ ଟୋଲାଷ୍ଟୋରୀ ଲେଭେଲରୁ ହାଇଏଷ୍ଟ ଲେଭେଲ୍ ସୁଦ୍ଧା। So we will rectify all the issues, but anywhere ଯଦି ସେମିତି ଇଲିସିଟ୍ ଗ୍ରାଟିଫିକେସନ୍ ଯଦି ହେଉଛି, we will not have any tolerance. ଆମେ ଇମିଡ଼ିଏଟଲି ଆକ୍ସନ୍ ଆମେ ନେବୁ। ତେବେ ଅଧିକ ସୂଚନା ଦେବା ଲାଗି ଆମର ସାଙ୍ଗେ ଫୋନ୍ ଲାଇନ୍‌ରେ ଯୋଡ଼ିଛନ୍ ଆମର ସୁନ୍ଦରଗଡ଼ ପ୍ରତିନିଧି ବିଜୟ ବରୁଆ। ବିଜୟ, ଅଭିଯୋଗ ଆସୁଛେ କି ସରକାରୀ ବାବୁ ଲାଞ୍ଚ ମାଗୁଛନ୍, ଇଥିର୍ ଲାଞ୍ଚ ମାଗୁଛନ୍ କି ଭର୍ଣ୍ଣା ଦିଆଯିବା, ଯାହାର ଯେନ୍ଟା କି ଗୁଟେ ବିସ୍ଥାପିତର ହକ୍ ଆଏ, ହେ ହକ୍ ଲାଗି ଭି ଲାଞ୍ଚ ଇନେ ମାଗୁଛନ୍। ହଁ, ନିଶ୍ଚିତ ଭାବରେ ଇତିଶ୍ରୀ, ଦେଖୁନ୍, ଇ ଘଟଣାଟା ଅବଶ୍ୟ ନୂଆ ନୁହେଁ ସେ ଅଞ୍ଚଳ ଲାଗି। ଯେନ୍ ଏମସିଏଲ ଏରିଆରେ ବିସ୍ଥାପିତ ଲୋକ ଯେନ୍ ହଉଛନ୍, ଯେନ୍ ସରକାରୀ ବାବୁ ରହିଛନ୍, ଏମସିଏଲ ର ଯେନ୍ ମାନେ ଆରଆର ପଲିସି କେ ଇମ୍ପ୍ଲିମେଣ୍ଟ କରବାର ଲାଗି ସୁପ୍ରିମ କୋର୍ଟଙ୍କ ନିର୍ଦ୍ଦେଶ ଗୋଟେ କ୍ଲେମ କମିଶନ ଗଠନ କରାହେଇଛେ। ତାର ଅଧୀନରେ ଜଣେ କ୍ଲେମ କମିଶନର ରହୁଛନ୍, ଯେ କି ରିଟାୟାର୍ଡ ଜଷ୍ଟିସ, ଏବଂ ଜଣେ ଆରଓ, ମାନେ ଇଏ ରେଭିନ୍ୟୁ ଅଫିସର ରହୁଛନ୍। ତାର ତଲେ ଇଏ ଆରଆଇ ବାଗିର କିଛିଟା କର୍ମଚାରୀ ଅଛନ୍। କିନ୍ତୁ ଏଇ ଯେନ୍ ତଲତଳିଆ କର୍ମଚାରୀ ଗୁରା ବିନା ପଇସାରେ କିଛି କାମ ନାଇଁ କରବାର ବୋଲି ଅନେକ ଆଗରୁ ବି ଅଭିଯୋଗ ରହିଥିଲା। କିନ୍ତୁ ଇ ଯେନ୍ ଭାଇରାଲ ଅଡିଓଟା ରହିଛେ, ଇ ଅଡିଓଟା ତ ସତ୍ କେ ପଦା କେ ଆନିଛେ। ଦେଖୁନ୍, ଏଇ ଭାଇରାଲ ଅଡିଓ ଅନୁସାରେ ଏଇ ଯେନ୍ ଭାସ୍କର ବଢ଼େଇ ଅଛନ୍, ତାଙ୍କର ଆଇଙ୍କର ଜମି ବାବଦରେ ସେ ପାଖାପାଖି 95 ଲକ୍ଷ ଟଙ୍କାରୁ ଉର୍ଦ୍ଧ୍ୱ ଟଙ୍କା କମ୍ପନସେସନ ବାବଦରେ ପାଇବାର ଅଛେ। ତାଙ୍କର ସବୁ କାଗଜ ପତ୍ର ସେ ଅଫିସରେ ଦାଖଲ କରି ସାରିଛନ୍, ତାଙ୍କର ପଇସା ଦେବାରେ କୌଣସି ବାଧକ ନାଇନ। ତଥାପି ସେ ଆରଆଇ ଚକ୍ରାନ୍ତ କରିକିରା ଗୋଟେ କମ୍ପ୍ଲେନ ଆଉ ଜଣଙ୍କର ଲୋକନୁ, ଗୋଟେ ଲୋକନୁ କମ୍ପ୍ଲେନ କରେଇ ଦେଇକିରା ଇଟାକେ ଯୋଗାଯୋଗ କରୁଛନ୍ ଆଉ କହୁଛନ୍ ତମର ଫାଇଲରେ କମ୍ପ୍ଲେନ ହେଇଯାଇଛେ, ଆଉ ଯଦି ତମେ 2 ଲକ୍ଷ ଟଙ୍କା ଦବ ତାହେଲେ ତମର ଫାଇଲଟା କ୍ଲିୟର କରିଦେବି। ତ ଏଇଟା ଗୋଟେ ରକମର ଦେଖୁନ୍, ଜାନି ବୁଝିକିରା ଲୋକଙ୍କ ବିସ୍ଥାପିତ ମାନକେ, ଯେନ୍ ମାନେ କି ଜମି ହରଉଛନ୍, ନିଜର ଭିଟା ମାଟି ଛାଡୁଛନ୍, ସେନୁ ଖଣି ହେବା ବୋଲିକିରା, ସେନ୍ତା ଲୋକମାନକେ ଜାନି ବୁଝିକିରା ଇ ସରକାରୀ ବାବୁ ହଇରାଣ କରୁଛନ୍। ଆଉ ଏଇ ଘଟଣାରେ ଦେଖୁନ୍ ଇତିଶ୍ରୀ, ପାଖାପାଖି ମାନେ ଯେନ୍ ବିସ୍ଥାପିତ ଅଛନ୍, ସେ 1.5 ଲକ୍ଷ ଟଙ୍କା ତକ୍ ଦେବାର ଲାଗି ରାଜି ହେଇଥିଲେ, କିନ୍ତୁ କଥା ଯାଇକିରା ଲକ୍ଷେ 90ରେ ଛିଣ୍ଡଲା। ବର୍ତ୍ତମାନ ମାନେ ଗୋଟେ ବଡ କଥା ହେ ଯେ ଏତେ ପଇସାର କାରବାର କିଛି ହେଇ ନାଇଁ ପାରଲା। ତଥାପି ଗୋଟେ ଯେନ୍ ଅଡିଓ ଭାଇରାଲ ହେଇଛେ, ସେଥିରୁ ସ୍ପଷ୍ଟ ଜଣା ପଡିଛେ ଯେ ଆରଆଇ ବାବୁଙ୍କର ତାଙ୍କର ମାନେ ମତିଗତି କାଣା, ତାଙ୍କର ଉଦ୍ଦେଶ୍ୟ କାଣା। ତ ପୁରା ସିଧାସଳଖ ଗୋଟେ ବଡ ଧରଣର ଦୁର୍ନୀତି ସେ ଅଫିସରେ ଚାଲିଥିବା ବେଲେ, ଗୋଟେ ବିଜେ, ଗୋଟେ ଜିନିଷଟେ ଇନେ ଆମେ ଜାନବାର୍ ଲାଗି ଚାହମୁ, ଯାହା ଆମକେ ଅଡିଓ କ୍ଲିପ ମିଲିଛେ, ସେନେ ଇଟା କହୁଛନ୍ କି ଆମକେ 5-10 ହଜାର ଟଙ୍କା ମିଲବା, ଆଉ ବଡ଼ ବଡ଼ ଅଫିସର ମାନକୁ ସବୁ ପଇସା ପଲେଇ ଯିବା। ବେଲେ ଇଥି ବଡ଼ ବଡ଼ ଅଫିସର ମାନକର ଭି ଇନଭଲଭମେଣ୍ଟ ରହୁଛେ କି ମାନେ ଖାଲି ବଡ଼ ବଡ଼ିଆ ଅଫିସର ମାନକର ନାଁ ନେଇକରି ଇମାନେ ସବୁ ପଇସା ଏନ୍ତା ନଉଛନ୍, ସେ ବାବଦେ କିଛି ସୂଚନା ରହିଛେ? ହଁ, ଇତିଶ୍ରୀ, ଦେଖୁନ୍, ଆରଆଇ ଯେନ୍ କଥାଟେ କହୁଛନ୍ ଯେ ମୁଇଁ 5-10 ହଜାର ଟଙ୍କା ମତେ ମିଲବା, ଆଉ ବାକି ଅଫିସର ମାନକେ ଦେବି ବୋଲିକିରା, ସେ ଅଫିସରର ଅର୍ଥ ହଉଛେ, ଆମର ଯେନ୍ ଅତିରିକ୍ତ ଜିଲ୍ଲାପାଳ ଅଛନ୍, ତାଙ୍କର ନାଁ ସେ ଧରିଛେ। ଆଚ୍ଛା। ଯେତେବେଳେ ସେ ଭାସ୍କର ବଢ଼େଇଙ୍କ ସାଙ୍ଗରେ କଥାବାର୍ତ୍ତା ହେଇଛନ୍ ସାମ୍ନା ସାମ୍ନି, ସେତ୍କି ବେଳେ ସେ କହିଛନ୍ ଯେ ନାଇଁ, ଏଇଥିରେ ଏଡିଏମ କିଛି ପଇସା ନେବେ, ଆରଓ କିଛି ପଇସା ନେବେ, ଏନ୍ତା କରିକିରା ଯେନ୍ ଟୋଟାଲ ପଇସା ଅଛି, ଏନୁ ମୁଇଁ 5-10 ହଜାର ଟଙ୍କା ପାଇବି ବୋଲିକିରା। ତ ଇ ବାବଦେ ଆମେ ସିଧାସଳଖ ପଚାରିଥିଲୁ ଆମର ଯେନ୍ ଅତିରିକ୍ତ ଜିଲ୍ଲାପାଳ ଅଛନ୍, ଯିଏ କି ସେନର ଚାର୍ଜରେ ଅଛନ୍, ତାଙ୍କେ ପଚାରିଥିଲୁ। ସେ କହିଛନ୍ତି ଯେ ସମ୍ପୂର୍ଣ୍ଣ ଭାବରେ ଏଇଟା ମିଥ୍ୟା କଥା ହେ। ଆଉ ଇ ଏନ୍ତା ଫୋନ ରେକର୍ଡିଂ ହଉ କି ଲୋକ କେହି ତାଙ୍କର ଅଭିଯୋଗ ନାଇଁ କରନ୍ କି ଫୋନ ରେକର୍ଡିଂ ବାବଦରେ ସେ କିଛି ନାଇଁ ଜାନି ବୋଲିକିରା। ଏବଂ ତାପରେ ଜିଲ୍ଲାପାଳଙ୍କର ପ୍ରତିକ୍ରିୟା ହଉଛି, ଯଦି ଏନ୍ତା କିଛି ମାନେ ଘଟଣା ଘଟୁଛେ, ତାର ତଦନ୍ତ କରାଯିବା, ଆଉ ତାପରେ ଯାହା ବି ସତ୍ୟତା ଆସିବା, ତାର ଉପରେ କଡ଼ା କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବା। କିନ୍ତୁ ଗୋଟେ କଥା ଇତିଶ୍ରୀ କହିବାକେ ଚାହିଁବି ଯେ ଏଇ ଘଟଣାକେ ନେଇକିରା ଜିଲ୍ଲା ପ୍ରଶାସନର ବି ଆଭିମୁଖ୍ୟଟା ଏତେ କଡ଼ା ନାଇଁ ଲାଗବାର। ଯେହେତୁ ଏତେ ବଡ଼ ଅଭିଯୋଗ ଆସିଛେ, ଲୋକେ ବି ଆସିକିରା ଅତିରିକ୍ତ ଜିଲ୍ଲାପାଳ ଓକେ ବିଜୟ, ଆପଣ ଯାହା କହୁଛନ୍ କି କଲେକ୍ଟର ଯଦିଓ କହୁଛନ୍ କି ତାର ଉପରେ ତଦନ୍ତ କରାଯିବା, କାର୍ଯ୍ୟାନୁଷ୍ଠାନ ନିଆଯିବା, ହେଲେ ବି ଏତେ ସିରିୟସ୍ ନାଇନ ପ୍ରଶାସନ ବୋଲିକିରି ଆପଣ କହୁଛନ୍। ବହୁତ ବହୁତ ଧନ୍ୟବାଦ ବିଜୟ, ଆପଣଙ୍କର ସବୁ ସୂଚନା ଲାଗି। ମମିତା ମେହେର ହତ୍ୟା ମାମଲାନେ ସାରା ରାଜ୍ୟେ ପ୍ରତିବାଦ ଜୋର ଧରିଥିଲା ବେଲେ କଣ୍ଟାବାଞ୍ଜିର ବିଜେଡି ନେତା ଅଜୟ ଦାସ ଝର୍ନି ଗାଁକେ ଯାଇକରି ମମିତାଙ୍କର ଭାଇଙ୍କୁ ଭେଟିଛନ୍। ଲୁକିକରି ବିଜେଡି ନେତା ମମିତାଙ୍କର କୁଟୁମକେ ଭେଟିଥିବାର ଚର୍ଚ୍ଚା ହେଉଛେ। ଏନ୍ତାକି ହସ୍ପିଟାଲ ଯାଇଥିବାର ମମିତାଙ୍କର ବାପାଙ୍କର ସାଙ୍ଗେ ଅଜୟ ଦାସ କଥା ହେଇଥିବାର ସୂଚନା ମିଲିଛେ। ବିଜେଡି ନେତା ହତ୍ୟାର ଶିକାର ହେଇଥିବାର ମମିତାଙ୍କର କୁଟୁମକେ ସମବେଦନା ଜଣାବାରକେ ଯାଇଥିଲେ ନା ଆର୍ କିଛି ଉଦ୍ଦେଶ୍ୟ ନେ ଯାଇଥିଲେ, ସେଟା ଜନା ନାଇଁ। ଇନେଇକରି ମମିତାଙ୍କର ଭାଇ ଭିଲ୍ କିଛି ନାଇଁ କହେବାର ତାଇଲ। ମମିତା ମର୍ଡରନେ ମନ୍ତ୍ରୀ ଦିବ୍ୟଶଙ୍କରଙ୍କର ନାଁ ଚର୍ଚ୍ଚାନେ ଥିଲା ବେଲେ ବିଜେଡି ନେତା ତାଙ୍କର କୁଟୁମକୁ ଭେଟବାର ଘଟଣାକେ ନେଇକରି ଆଲୋଚନା ମୂଲ ହେଇଛେ। ମହାଲିଙ୍ଗ ମାଷ୍ଟର ମମିତା ମେହେରଙ୍କର ମା ତୁଲସୀ ମେହେରଙ୍କର ଦେହେ ସିରିୟସ୍ ହେଇଛେ। ଛାତି ଚିଆଁବାର ସାଙ୍ଗେ ବାର ବାର ବେହୋଶ ହେଇ ଯାଉଥିବାର ସୂଚନା ମିଲିଛେ। ଟ୍ରିଟମେଣ୍ଟ ଲାଗି ତୁଲସୀଙ୍କୁ ବିଶାଖାପାଟଣାକେ ସ୍ଥାନାନ୍ତର କରାଯାଇଥିବାର କୁଟୁମ ଲୋକେ ସୂଚନା ଦେଇଛନ୍। ଝି ମମିତାଙ୍କୁ ମର୍ଡର ଉତାରୁ ମାଙ୍କର ଦେହେ ଭଲ୍ ନାଇଁ ଥିଲା। ମମିତା ମେହେର ମର୍ଡର ଘଟଣାଥି ମନ୍ତ୍ରୀ ଦିବ୍ୟଶଙ୍କର ମିଶ୍ର ଯେନ୍ ବିବୃତି ଦେଇଛନ୍, ତାହାକେ ପ୍ରଶ୍ନ କରିଛନ୍ ଲୋକମାନେ। ଦିବ୍ୟଶଙ୍କରଙ୍କର ଯେନ୍ ମା ମାଣିକେଶ୍ୱରୀଙ୍କର କିରିୟା ଖାଉଛନ୍, ତାର୍ ମାନେ କିଛି ଭିଲ୍ ଭୁଲ କି କ୍ରାଇମ୍ କର ଆର୍ ମହାପ୍ରଭୁର କିରିୟା ଖାଇଦେଲେ ସବୁ ଧୁଇ ହେଇଯିବା। ଯଦି ଏତେ ସତ୍ କହୁଛନ୍, ତାହେଲେ ଅଲଗା ସବୁ ଅଭିଯୋଗ ଉପରେ ଭିଲ୍ ମା ମାଣିକେଶ୍ୱରୀଙ୍କର କିରିୟା ଖାଉନ୍ ବୋଲିକରି ଲୁକେ କହୁଛନ୍। ମମିତା ମେହେର ଯୋଉ ମା ମାଣିକେଶ୍ୱରୀକେ ଆସିକରି ଯେନ୍ ତାଙ୍କର ପ୍ରାର୍ଥନା କରିଥିଲେ, ଯେ ସେ ପ୍ରାର୍ଥନା ଆଜି ମା ମାଣିକେଶ୍ୱରୀ ଶୁନିଛନ୍ ଆରୁ ସାରା ଦେଶରେ ଯୋଉ ଚର୍ଚ୍ଚିତ ବିଷୟ ହେଇଛେ ମମିତା ମହରର ମର୍ଡର କେସ୍ଟା, ସେଟା ବହୁତ କଳାହାଣ୍ଡି ଲାଗି ବହୁତ ଲଜ୍ଜାଜନକ, କିନ୍ତୁ ମା ମାଣିକେଶ୍ୱରୀ ସେଟା ଶୁନିଛନ୍। ଦ୍ୱିତୀୟ କଥା ହେଲା, ଦିବ୍ୟ ଶଙ୍କର ମିଶ୍ର ଯେନ୍ ମା ମାଣିକେଶ୍ୱରୀକେ ରାଣ ପକେଇଛନ୍, ତାର୍ ମାନେ ଆମକେ ନା କୋର୍ଟ ଦରକାର, ନା ଆମକେ ଜେଲ୍ ଦରକାର, ନା ଥାନା ଦରକାର। ମା ମାଣିକେଶ୍ୱରୀ ରାଣ ପକେଇ କରି ଗୋଟେ ଲୋକ୍ ଦୋଷୀ ଥିଲେ ବି ଗୋଟେ ଲୋକ୍ ନିର୍ଦ୍ଦୋଷ ସାବିତ ହେଇଛେ। ସେ ମା ମାଣିକେଶ୍ୱରୀଙ୍କର ରାଣ ଖାଇକିନା କହିଦିଅନ୍ ଯେ ଗୋବିନ୍ଦ ସହିତ ତାଙ୍କର କୌଣସି ସମ୍ପର୍କ ନେଇ। ସେ ମା ମାଣିକେଶ୍ୱରୀଙ୍କର ରାଣ ଖାଇକିନା କହନ୍ ଯେ ମହାଲିଙ୍ଗ କଲେଜ ଆଉ ସନସାଇନ୍ ସ୍କୁଲରେ ଯେନ୍ କୋଟି କୋଟି ଟଙ୍କା ଅନୁଦାନ ଦିଆହେଇଛେ, ସେଥିରେ ତାଙ୍କର କୌଣସି ଭୂମିକା ନେଇ। ସେ ମା ମାଣିକେଶ୍ୱରୀଙ୍କର ରାଣ ଖାଇକରି କହନ୍ ଯେ ସେ କଲେଜକେ କି ସେ ସ୍କୁଲକେ ନେଇ ଯାଉଥାଇ, କହିଦିଅନ୍ ସେ, ତେବେ ଏଖା ଆମେ କିଛି ବିଶ୍ୱାସ କର୍ମୁ। ଜିନିଷଟା, ଇ ଯେନ୍ ବାର ବାର ଯାଉଥିବାଟା, ଇଟା ମା ମାଣିକେଶ୍ୱରୀକେ ସାକ୍ଷୀ ରଖି ଯେନ୍ ଆଜି କିରିୟା ପାରି କହୁଛନ୍ ଯେ, ଇଟା କେତେବେଲେ ମା କ୍ଷମା ନାଇଁ ଦିଅନ୍। ଆର୍ ସତ୍ଟା ନିଶ୍ଚୟ ଜଣା ପଡ଼ବା। ଆରୁ ସେ ରିଜାଇନ୍ ଦେଇ ଦିଅନ୍ ସେ, ଆର୍ ତାପରେ ଯାଇକରି ସିବିଆଇ ତଦନ୍ତ ହେବା, ଆର୍ ସିବିଆଇ ତଦନ୍ତ ହେଲେ ଚୋର୍ ଧରା ପଡ଼ବା। କଳାହାଣ୍ଡିବାସୀ ଆମେ ନ୍ୟାୟ ପାଇମୁ, ବଲାଙ୍ଗୀରବାସୀ ବି ନ୍ୟାୟ ପାଇମୁ ହେ। ମମିତା ମେହେର ମର୍ଡର ମାମଲାନେ ମନ୍ତ୍ରୀ ଦିବ୍ୟଶଙ୍କରକୁ ଗିରଫ ସାଙ୍ଗେ ବହିଷ୍କାର ଦାବିନେ ବିଜେପି ଆଏଜ୍ ଏସପି ଅଫିସ ଘେରାଉ କରିଛେ। ରାଉରକେଲାନେ ଭିଲ୍ ବିକ୍ଷୋଭ କରିଛନ୍ ବିଜେପି କର୍ମୀ। ଆଏଜ୍ ରାଉରକେଲା ଠାନେ ଏସପି ଅଫିସ ଘେରାଉ ସମିଆନେ ପୁଲିସ ସାଙ୍ଗେ ଠେଲାଠୁଲି ହେଇଥିଲା। ପୁଲିସ ସେମାନଙ୍କୁ ଉଠେଇ ନେଇଥିଲା। କ୍ୟାପ୍ଟେନ୍ ଦିବ୍ୟ ଶଙ୍କର ମିଶ୍ର, ଯିଏକି ମମିତା ମେହେରର ମର୍ଡରରେ ସମ୍ପୃକ୍ତ ଅଛନ୍ତି, ତାଙ୍କ ନାଁରେ ଏଲିଗେସନ୍ ଆସିଛି। ସେ ତାଙ୍କ ଘରେ କମ୍ପ୍ରମାଇଜ୍ ପିଟିସନ୍, କମ୍ପ୍ରମାଇଜ୍ ବସେଇଥିଲେ ଦୁଇ ଜଣଙ୍କୁ। ଆଜି ଆମେ ବିରୋଧ କରିବା ପାଇଁ ଆସିଥିଲୁ। ଆମେ ଚାହୁଁଛୁ କ୍ୟାପ୍ଟେନ୍ ଦିବ୍ୟ ଶଙ୍କର ମିଶ୍ର ଇସ୍ତଫା ଦିଅନ୍ତୁ ଆଉ ତାଙ୍କୁ ତଦନ୍ତ ପରିସରରେ ରଖାଯାଉ। ନବୀନ ପଟ୍ଟନାୟକ ଭିତରେ ଅହଙ୍କାର ଭରି ଯାଇଛି, ଏଇ ଅହଙ୍କାର ଓଡ଼ିଶାବାସୀ ତାଙ୍କୁ ଜବାବ ଦେବେ। ମମିତା ମେହେର ମର୍ଡର ଘଟଣାନେ ଚର୍ଚ୍ଚାନେ ଆସିଥିବାର ଗୃହ ରାଷ୍ଟ୍ରମନ୍ତ୍ରୀଙ୍କୁ ବହିଷ୍କାର ଆର୍ ଗିରଫ ଦାବି କରି ବିଜେପି ତରଫୁ ବୌଦ୍ଧ ଜିଲ୍ଲାନେ ବନ୍ଦ ପାଳନ କରାହେଇଛେ। ମର୍ଡରର ତଦନ୍ତ ଭାର ସିବିଆଇକେ ଦେବାର୍କେ ଦାବି କରି ବିଜେପି ଇହାଦେ ନିଜର ଆନ୍ଦୋଳନକେ ଜୋରଦାର କରବାନେ ଲାଗିଛେ। ବନ୍ଦ ପାଳନ ଲାଗି ସାରା ବୌଦ୍ଧ ସହର ବନ୍ଦ ହେଇ ପଡ଼ିଛେ। ସବୁ ଦୁକାନ ବଜାର ବନ୍ଦ ଥିଲା ବେଲକେ ଗାଡ଼ି ଯିବାର ଆଇବାର ଭିଲ୍ ଠପ୍ ହେଇଛେ। ବିଜେପିର କର୍ମକର୍ତ୍ତା ଆର୍ କର୍ମୀମାନେ ସହରର ବ୍ରିଜ ଛକ, ବାଗୁଡ଼ା ଛକ, ବଜାର, ବୁଟୁପାଲି ସାଙ୍ଗେ ସବୁ ଏରିଆନେ ପିକେଟିଂ କରି ବନ୍ଦ କରୁଛନ୍। ଗୃହ ରାଷ୍ଟ୍ରମନ୍ତ୍ରୀ, ତେଣୁ ୟାଙ୍କର ବହିଷ୍କାର ସାଙ୍ଗରେ ଯଦି ମାନେ ସିବିଆଇ ଇନକ୍ୱାରି କରା ନଯାଏ, ତାହେଲେ ଆଗାମୀ ଦିନରେ ଓଡ଼ିଶାରେ ଏପରି ନିଆଁ ଜଳିବ, ଏ ନିଆଁରେ ଭସ୍ମୀଭୂତ ହେବେ ନବୀନ ବାବୁ। ଏ 21 ବର୍ଷର ଯେଉଁ ଶାସନ, ଯେଉଁ ନାଁ କମେଇଥିଲେ, ଇଏ ତଳିତଳାନ୍ତ ହେବ। ତେଣୁ ଭଗବାନ ଜଗନ୍ନାଥ ତାଙ୍କୁ ସଦ୍ବୁଦ୍ଧି ଦିଅନ୍ତୁ, 24 ଘଣ୍ଟା ଭିତରେ ତାଙ୍କୁ ଇସ୍ତଫା ଦେବା ପାଇଁ କୁହନ୍ତୁ ଏବଂ ନିଜେ ଯଦି ରକ୍ଷକ ଯଦି ଭକ୍ଷକ ହେବ, ଭଗବାନ ତାଙ୍କୁ ସହାୟକ ହେବେ ନାହିଁ। ଚାଷୀ ଆର୍ ଚାଷର ଉନ୍ନତି ଲାଗି କେତନି କେତନି ଯୋଜନା ରହିଛେ। ଖାସ୍ କରି ଚାଷୀଙ୍କର ଫସଲର ସୁରକ୍ଷା ଲାଗି ଜଳସେଚନ ନାଁନେ କୋଟି କୋଟି ଟଙ୍କା ଖର୍ଚ୍ଚା ବିଲ୍ ହଉଛେ। ହେଲେ ସରକାରଙ୍କର ଇ ସବୁ ଯୋଜନା ଏନ୍ତା ବହୁତଟେ ଚାଷୀ ଅଛନ୍, ଯାହାର ପାସ୍କେ ପୁହଞ୍ଚି ନାଇଁ ପାରବାର୍ କେ। ସିଆଡ଼େ ଜଳସେଚନ ଅଭାବନୁ ଚାଷୀଙ୍କର ଫସଲ ଉଜୁଡ଼ି ଯାଉଛେ। ଏନ୍ତା ଅଭିଯୋଗ ଆସିଛେ ବୌଦ୍ଧ ଜିଲ୍ଲା କଦମପାଲ ଗାଁନୁ। ଶୁଖି ଯାଇଛେ ମାଏଟ୍, ଉଜୁଡ଼ି ଯାଇଛେ ଧାନ ଫସଲ। ଯେନ୍ ସମିଆନେ ଚାଷ ଜମିନେ ଧାନ କେଣା ପାଚି ଲହଡ଼ା ମାରବାର୍ କଥା, ସେହି ସମିଆନେ ଶୁଖା ପଡ଼ିଛେ ଖେତ୍। ଧାନ କେଣା ଦେଖା ଦର୍ଶନ ନାଇଁ। ଉଜୁଡ଼ି ଯାଇଛେ ଚାଷୀର୍ ବଛର ଗୁଟାର ମେହନତର ଫସଲ। ବୌଦ୍ଧ ଜିଲ୍ଲା ବିଲାସପୁର ପଞ୍ଚାୟତ କଦମପାଲ ଗାଁ ଚାଷ ଜମିର ଏନ୍ତା ଅବସ୍ଥା। ଜଳସେଚନ ଅଭାବନୁ ଇହାଦେ ଗାଁର 500 ଏକରନୁ ଜହ ଜମିର ଧାନ ଫସଲ ପୁରା ବରବାଦ ହେଇଛେ। ପହେଲେ ଭଲ୍ ବର୍ଷାକେ ଦେଖି ଚାଷୀ ଚାଷମୂଲ କରିଥିଲେ, ହେଲେ ତାରୁ ତାରୁ ବର୍ଷା ଆର୍ ଜଳସେଚନର ଅଭାବ ଦେଖାଦେଲା, ଯାହାର ଲାଗି ଲୋନ୍ ଉଧାରୀ କରି ଚାଷ କରିଥିବାର ଚାଷୀ ନିଜର ବରବାଦ ଫସଲକେ ଦେଖି ମୁଡ଼େ ହାତ ଦେଇ ବସିଛେ। ଚାଷ ନା ହଉଛେ, ଆମେ ଯେତେ ବର୍ଷା ହେଲା ଧାନ ବୁନିଥିନୁ, ଧାନ ବୁନିକି ନା ହଉଛେ ବିହିଡ଼ା ଗଲା, ହେଇ ନାଇଁ ପାରଲା। ଆର୍ ନା ହଉଛେ ଏଇଗିଡ଼ି ଧାନ ମରିକିରି ଅଛେ। ଆର୍ ଆପଣମାନେ ଦେଖିଗଲା ଆସିଛନ୍, ବାରମ୍ବାର କହୁଛୁଁ ତହସିଲଦାରକେ, ଆରିକେ ଯେ ଆମକୁ ନା ହଉଛେ ପାଣି ସୁବିଧା କର। ସେମାନେ ହେବା ହେବା ବୋଲୁଛନ୍ ଆର୍ ଆମକୁ ଜଳ କର ନଉଛନ୍। 6 ଏକର ଚାଷ କରିଥିଲେ ଆଜ୍ଞା, 6 ଏକର ସବୁ ମରିଛେ ପାଣି ଅସୁବିଧା ଲାଗି। ପାଣି ଆମକୁ ଦେବାର୍ ଲାଗି କେନ୍ତା ସୁବିଧା, ବିଲକୁଲ ଖେତକେ ସୁବିଧା ନାଇଁନ। ଆର୍ ଯେନ୍ ଜାଗା ଦେଖବ ସେ ଧାନ ମାନେ ଦାଇବାର୍ ଉପରେ ରହେଲାନ, ସେଟା ଯେ ମରିକିରି ବର୍ତ୍ତମାନ ସବୁ ଇଠି ଅଛେ। ଇ ଅଞ୍ଚଳର ଚାଷୀଙ୍କର ଫସଲ ସୁରକ୍ଷା ଲାଗି ମୂଲ ହେଇଥିଲା ବିଚିକା ଏମ୍ଆଇପି ପ୍ରୋଜେକ୍ଟ। ଯୋଜନା ଥିଲା ଆଖର ପାଖର ଗାଁ ସାଙ୍ଗେ କଦମପାଲ ଗାଁର ଜମିକେ ପାଏନ୍ ଯିବା। ହେଲେ ଇତାର ଭିତରେ 30 ବଛରନୁ ଜହ ସମୟ ବିତି ଯାଇଥିଲେ ବି କଦମପାଲ ଗାଁ ଲୋକ୍ ଜଳସେଚନର ସୁବିଧା ନାଇଁ ପାଇଲେ। ସିଆଡ଼େ ବିନା ଜଳସେଚନରେ ଭିଲ୍ ରାଜସ୍ୱ ବିଭାଗକେ ଫି ବଛର ଜଲକର ଦେଉଛନ୍ ଗାଁ ଲୋକ୍। ଇ ନେଇକରି ରାଜସ୍ୱ ବିଭାଗ ଆର୍ କ୍ଷୁଦ୍ର ଜଳସେଚନ ବିଭାଗକେ ଜନେଇଥିଲେ ବି କେନ୍ସି ଲାଭ ନାଇଁ ହେଉଥିବାର ଅଭିଯୋଗ ହେଇଛେ। ହେଥିଲାଗି ହିସାବ କରି ଚାଷୀଙ୍କୁ ଜଲ୍ଦି ଭରନା ଦେବାର ସାଙ୍ଗେ ଆଇଲା ବଛର ଲାଗି ଜଳସେଚନର ବ୍ୟବସ୍ଥା କରବାର ଲାଗି ଦାବି କରିଛନ୍ ଚାଷୀ। ମୁଇଁ 10,000 ଟଙ୍କା ବାନ୍ଧିଥିଲି ଜଜ୍ ଗୁଡ଼େ। ତାପରେ ମତେ ଡରେଇକିରି ପାଣି ଆମେ ଦେମୁ ବୋଇଲେ, ପାଣି ନାଇଁ ଦେଲେ 30,000 ଟଙ୍କା ଆମେ ବାନ୍ଧନୁ। ତାପରେ ଇହାଦେ ବି ତୁମେ କେନାଲ ଦେମୁ ଦେମୁ ବୋଲଛନ୍, ପଇସା ନେଇ ଚାଲିଛନ୍। ଆର୍ ଏତ୍କି ଦିନ ଯେ ଆମକୁ ପାଣି ଦେବା ନାଇଁ କି କେନାଲ କୁଡ଼ବା ନାଇଁ। ଚାଷ ଫର୍ଚା ଆଜ୍ଞା ମରି ଯାଇଛେ, ଚାଷ ଆମର ମାନେ ନାଇଁ ପାଉଁ। ହଁ ଆଜ୍ଞା, ଆମକୁ କ୍ଷତିପୂରଣ ଦଉନ୍, ଆର୍ ଆମକୁ କେନାଲ ଆମକୁ ପକେଇଦେଲେ ଆମେ ଜଲକର ଦେଇ ଚାଲମୁ। ଆଗରେ ବଡ଼ ପ୍ରୋଜେକ୍ଟ ଅଛେ, ପ୍ରୋଜେକ୍ଟର ପାଣି ଅଲଗା ଆଡ଼େ ମାଡୁଛେ, ଇ ଗାଁ ଲୋକେ ଖଜଣା ଦଉଛନ୍, ଜଳକର ଦଉଛନ୍, ସବୁ ଜବରଦସ୍ତି ନଉଛେ ସରକାର, କିନ୍ତୁ ଇ ଗାଁରେ ପାଣି ନାଇଁ ପାଇବାର। 600 ଏକର ଖଣ୍ଡେ ଚାଷ ନଷ୍ଟ ଅଛି। ଇ ଗଛ ଦେଖୁଛନ୍ ତ ସାର୍, ଇ ଚାଷର ଅବସ୍ଥା ଯାହା ଅଛେ। ଆପଣ ବି ଠିଆ ହେଇଛନ୍, ମୁଇଁ ବି ଠିଆ ହେଇଛେଁ। ଦାବି କର୍ମା, ଏମାନେ କେନ୍ତି ଜଳସେଚିତ ହେବେ, ଇ ଗାଁ ଲୋକ ସରକାରକେ ଅନୁରୋଧ କରି କହିବା କଥା। ସେଟା ତ ସେ ରେଭେନ୍ୟୁ ଡିପାର୍ଟମେଣ୍ଟକୁ ଆପଣ ଗୋଟେ ମାନେ ଲେଖନ୍ତୁ, କମ୍ପ୍ଲେନ ଦିଅନ୍ତୁ, ବୁଝିଲେ? ଯେ ଆମର ଜଳକର ନିଆ ହଉଛି କିନ୍ତୁ ପାଣି ପାଉନୁ କହି। ତାପରେ ରେଭେନ୍ୟୁ ଡିପାର୍ଟମେଣ୍ଟ ଆମକୁ ଯଦି ଲେଖିବ, ତାହେଲେ ଆମେ ସେ ସର୍ଭେ କରିକି ଦେଖିବୁ ସେଟା ଆମର ଆଇକଟରେ ଆସୁଛି କି ନାହିଁ। ଯଦି ଆଇକଟରେ ଆମର ଆସୁଛି, ତାପରେ ସେଠି କେନାଲ କେମିତି ଯିବ ତାର ସୁବିଧା କରାହବ। ଶହ ଶହ ଏକର ଧାନ ଚାଷ ଇହାଚେନ୍ ଉଜୁଡ଼ି ଯାଇଛେ, ଆର୍ ଚାଷୀର୍ ମୁଡ଼େ ପଡ଼ିଛେ ଚଡ଼କ। ଇହାଚେନ୍ କ୍ଷତିଗ୍ରସ୍ତ ଚାଷୀ ସରକାରୀ ସହାୟତା ସାଙ୍ଗେ ଆଇଲା ବଛରକେ କେନ୍ତିକିରି ଜମିକେ ଜଳସେଚନ ହେବା ସେଥିର୍ ଲାଗି ଦାବି କରିଛନ୍। ବୌଦ୍ଧ ଜିଲ୍ଲା କଦମପାଲ ଗାଁନୁ ରବୀନ୍ଦ୍ର ହୋତା, ଓଟିଭି। ଭଗବାନ ବ୍ରହ୍ମା, ବିଷ୍ଣୁ ଆର୍ ମହେଶ୍ୱର, ପୁରାଣ ହିସାବେ ଇ ତ୍ରିଦେବଙ୍କର ଅନୁସାରେ ଚାଲିଛେ ସାରା ଜଗତ। ଆର୍ ଇ ମହାପୁରୁଷଙ୍କର କାମ ଅନୁସାରେ ଆଗକେ ବଢ଼ବାର୍କେ ଚେଷ୍ଟା କରୁଛେ ଆଇଆଇଏମ୍ ସମ୍ବଲପୁର। ଆର୍ ଇଥିର୍ ଲାଗି ସମ୍ବଲପୁର ଆଇଆଇଏମ୍‌କେ ସଫଳତା ଭିଲ୍ ମିଲୁଥିବାର ଦାବି କରିଛନ୍ ଡାଇରେକ୍ଟର। ସିଆଡ଼େ ବସନ୍ତପୁରନେ ଜୋରସୋର ଥି ଚାଲିଛେ ନିଜର କ୍ୟାମ୍ପସ। 2022 ସେପ୍ଟେମ୍ବରନୁ ଇଠାନେ ପାଠପଢ଼ା ମୂଲ ହେବାର୍କେ ଟାର୍ଗେଟ ରଖାହେଇଛେ। ପୁରାଣ ସାଙ୍ଗେ ବିଜନେସ୍ ମ୍ୟାନେଜମେଣ୍ଟ ସ୍କୁଲର ସମ୍ପର୍କ। ପୁରାଣନେ ଥିବାର ତ୍ରିଦେବ ଭଗବାନ ବ୍ରହ୍ମା, ବିଷ୍ଣୁ ଆର୍ ମହେଶ୍ୱରଙ୍କର କାମ ହିସାବେ ଆଗକେ ବଢ଼ୁଛେ ଇଣ୍ଡିଆନ୍ ଇନଷ୍ଟିଚ୍ୟୁଟ୍ ଅଫ୍ ମ୍ୟାନେଜମେଣ୍ଟ ସମ୍ବଲପୁର। ଇ ତିନ୍ହି ମହାପୁରୁଷ ସାରା ଜଗତକେ ଯେନ୍ତା ଚଲାସନ୍, ହେନ୍ତା ଢଙ୍ଗେ ଆଇଆଇଏମ୍ ସମ୍ବଲପୁର ଚାଲିଛେ ବୋଲି କହିଛନ୍ ଇତାର ଡାଇରେକ୍ଟର ମହାଦେବ ଜୟସ୍ୱାଲ। ଇନ ସୃଷ୍ଟିକର୍ତ୍ତା ବ୍ରହ୍ମାଙ୍କୁ ଇନୋଭେସନର ଚିହ୍ନା ହିସାବେ ନେଇଥିଲା ବେଲକେ ପାଲନକର୍ତ୍ତା ବିଷ୍ଣୁଙ୍କୁ ଇଣ୍ଟେଗ୍ରିଟି ଆର୍ ଭଗବାନ ମହେଶ୍ୱରକୁ ଇନକ୍ଲୁସିଭନେସ୍ ସିମ୍ବଲ ହିସାବେ ନିଆହେଇଛେ। ବିକାଶ ଲାଗି ନୂଆ ପଦକ୍ଷେପ ନେବାର, ଇନର ବେପାରୀ ଆର୍ କାରିଗରକୁ ଜୁଡ଼ବାର ସାଙ୍ଗେ ଇ ସମକୁ ନେଇକରି ଆଗକେ ବଢ଼ୁଛୁଁ ବୋଲିକରି କହିଛନ୍ ଡାଇରେକ୍ଟର। कि ब्रह्मा जो है नया नॉलेज क्रिएट करता है, नया ज्ञान, नया पूरा ब्रह्मांड क्रिएट करते हैं। इंटीग्रिटी, विष्णु जब आप धरती में आए तो उन्होंने सिखाया कैसे चलना चाहिए लोगों को, एथिक्स कि लाइफ को कैसे चलाना है, पूरा लाइफ साइकिल बताया, वो इंटीग्रिटी का है, वो हमारे विष्णु से लिया। और इंक्लूसिवनेस जो पूरा सबको इकट्ठा करता है, शिव का है। आपने देखा होगा शिव के साथ जानवर भी हैं, भूत हैं, प्रेत हैं, डेड बॉडी हैं, वो इंक्लूसिवनेस गॉड है। तो ये तीन जो माइथोलॉजी गॉड हैं हमारे, वो बहुत पावरफुल हैं। और ये तीनों का कंसेप्ट हमने अपने आईआईएम संबलपुर के लोगो में भी देखा है, हमने इक्कत से भी इंटीग्रेट किया और हमारे माइथोलॉजी से भी इंटीग्रेट किया, वो शक्ति हमारे साथ है। 2015 ମସିହାନେ ଆଇଆଇଏମ୍ ସମ୍ବଲପୁର ଗୁଟେ ପ୍ରାଇଭେଟ ଇଞ୍ଜିନିୟରିଂ କଲେଜନେ ମୂଲ ହେଲା। ତେହେରୁ 2018ନୁ ସମ୍ବଲପୁର ୟୁନିଭର୍ସିଟି ଭିତରେ ଅସ୍ଥାୟୀ କ୍ୟାମ୍ପସନେ ଚାଲିଛେ। ଇହାଦେ ଏନ୍ଆଇଆର୍ଏଫ୍ ରାଙ୍କିଙ୍ଗନେ ନୂଆ ଆଇଆଇଏମ୍ ଭିତରେ ସମ୍ବଲପୁର 2 ନମ୍ବରନେ ଅଛେ। ହେନ୍ତା ଇ ବଛର ଇନ ଏକ୍ଜିକ୍ୟୁଟିଭ୍ ଏମ୍ବିଏ କୋର୍ସ ଭିଲ୍ ମୂଲ ହେଇଛେ। ଆର୍ ଇଥି ଦେଶ ବିଦେଶନୁ 54 ଝନ୍ ନାଁ ଲେଖେଇଛନ୍। ସିଆଡ଼େ ସମ୍ବଲପୁର ପାଖର ବସନ୍ତପୁରନେ ପାଖାପାଖି 800 କୋଟି ଟଙ୍କାନେ ଆଇଆଇଏମ୍‌ର ନିଜର କ୍ୟାମ୍ପସ ବନା ହେଉଛେ। ଆର୍ 2022 ମସିହା ସେପ୍ଟେମ୍ବର ମାସନୁ ଇନ ପାଠପଢ଼ା ହେବା ବୋଲି ଟାର୍ଗେଟ ରହିଛେ। सितंबर 2022 में पूरा शिफ्टिंग होगा, चाहे जितना भी कैंपस बना रहा है हमारा, वो पूरा क्लियरिटी है। 22 सितंबर हमारा क्लास वहीं पे होगा, ये क्लियर है। अभी तो काम सुचारू रूप से चल रहा है। पहले कोविड के चलते कुछ अप्रैल और मई के महीने में 2 महीने हम लोगों का डिले हुआ था। बाकी उसको मेकअप करने के लिए ज़्यादा लोगों को लगा करके और ज़्यादा टाइम काम करके यहाँ पर इसको टाइम से पूरा करने के लिए प्रयास किया जा रहा है। ଆଇଆଇଏମ୍ ସମ୍ବଲପୁରନେ ପୌରାଣିକ ଦର୍ଶନ ଆଧାରିତ ଶିକ୍ଷା ବ୍ୟବସ୍ଥା ସୃଷ୍ଟି କରବା ସଫଳ ଉଦ୍ୟୋଗୀ। କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି। ସୁବର୍ଣ୍ଣପୁରର ଝି ଧରଲେ ହକି ଷ୍ଟିକ୍। ହକି ବଏଲେ ସଭେ ସୁନ୍ଦରଗଡ଼ର ମାଏଟ୍‌କେ ବୁଝସନ୍, ହେଲେ ସୁବର୍ଣ୍ଣପୁର ଜିଲ୍ଲାର ବୀରମହାରାଜପୁର ଆର୍ ଉଲୁଣ୍ଡା ବ୍ଲକର ଭିନ୍ ଭିନ୍ ଗାଁ ଠାନେ ହକି ଟିମ୍ ମାନ ରହିଛନ୍, ଯେନ୍‌ମାନେ ଫି ବଛର ଜିଲ୍ଲା ଆର୍ ଜିଲ୍ଲା ବାହାରେ ଭିନ୍ ଭିନ୍ ମ୍ୟାଚ୍ ଖେଲବାର୍ ସାଙ୍ଗେ ଟୁର୍ଣ୍ଣାମେଣ୍ଟର ଆୟୋଜନ ଭିଲ୍ କରିଥିସନ୍। ଇହାଦେ ଇଥି ଜୁଡ଼ି ହେଇଛେ ଆର୍ ଗୁଟେ ଚାପ୍ଟର। ସୁବର୍ଣ୍ଣପୁର ଜିଲ୍ଲାର ଆଦିବାସୀ ଝିମାନକର ହାତେ ଇହାଦେ ଦେଖବାର୍‌କେ ମିଲୁଛେ ହକି ଷ୍ଟିକ୍। ଜିଲ୍ଲାର ଆଦିବାସୀ ଝିଙ୍କୁ ନେଇକରି ମୂଲ ହେଇଛେ ହକି ଟିମ୍। ସୁବର୍ଣ୍ଣପୁର ଜିଲ୍ଲା ପ୍ରଶାସନ ତରଫୁ ଗଲା କିଛି ଦିନ ତଲେ ଗୁଟେ ହକି ଆସୋସିଏସନ ଗଠନ ହେଇଛେ। ଇଥି ମହିଳା ହକି ଦଲକେ ମ୍ୟାଚ୍ ଖେଲବାର ସୁଯୋଗ ସୃଷ୍ଟି କରାହଉଛେ। ଇହାଦେ ଇ ମହିଳା ହକି ଖିଲାଡ଼ିମାନେ ଭିଲ୍ ଆଗକେ ନ୍ୟାସନାଲ ଆର୍ ଇଣ୍ଟରନ୍ୟାସନାଲ ହକି ମ୍ୟାଚ୍ ଖେଲବାର୍‌କେ ଆଶ କରାଯାଉଛେ। ତ ଏମିତି ହିଁ ଖେଳିବୁ। ଆମେ ତ ପ୍ରାକ୍ଟିସ୍ କରୁଥିଲୁ, ଆଉ ସରକାରଙ୍କ ତରଫରୁ କିଛି ସହଯୋଗ ମିଲି ହେଲେ ଆମେ କିଛି କରିବା ଆଉ ଷ୍ଟେଟ୍‌କୁ ଯିମୁ। ଆମେମାନେ ଝିଅମାନେ ଦିନେ କଥା ହେଲୁ, ଆମେମାନେ ମଧ୍ୟ ହକି ଖେଳିବା। ତେବେ ଆମେ ପୁଅମାନଙ୍କୁ କହିଲୁ, ତେବେ ସେ ସୁଭାଷ ବାର୍ଲା ଆମ ଭାଇ, ସେ ଆମମାନଙ୍କୁ ଶିଖାଇଲେ। ଏବେ ଆମେ ଯେତେ ବି ଶିଖିଛୁ, ତାଠାରୁ ଆମେ ଅଧିକା ଶିଖି ଏହି ପଡ଼ିଆରେ ଆମେ ଆଗକୁ ବଢ଼ିବୁ। ଯଦି ଆମମାନଙ୍କୁ ସରକାରମାନଙ୍କ ତରଫରୁ କିଛି ସହାୟତା ମିଲେ, ତେବେ ଆମେ ଆଗକୁ ମଧ୍ୟ ବଢ଼ିବା ପାଇଁ ଇଚ୍ଛୁକ।